ଜୁହାର, ମୁଇଁ ମୁସ୍କାନ। ମୁଇଁ ଆସିଛେଁ ମୋର୍ ମାମା ଘର୍। ଇଟା ଯାଉଛୁଁ ଜଙ୍ଗଲକେ ଖଜୁର ଖାଇବାର୍ ଲାଗି ମୋର୍ ମାମା ସାଙ୍ଗେ। ମୋର୍ ମାମା ସାଙ୍ଗେ। ଦେଖୁଛ କେତେ ବଢ଼ିଆ ଅଛେ, ସ୍କୁଟି ଥି ଯାଉଛୁଁ। ଦେଖ କେତେ ସୁନ୍ଦର ଗଛ ଅଛେ। ଦେଖ କେନ୍ତା ଗଛ ମାନେ ଭାଙ୍ଗି ଯାଇଛେ। ଦେଖ, ମୁଇଁ ଆସୁଛେଁ ଖଜୁର ତୁରବାର୍ ଲାଗି ଜଙ୍ଗଲକେ। କୁରେଇ ପତର୍ ଦେଖ କେତେ ସୁନ୍ଦର ଦିଶୁଛେ। କୁରେଇ ଫୁଲ୍ ଫେର୍ ଅଛେ। ଇଟା ମୁଇଁ ଖଜୁର ତୁଲୁଛେଁ, ମିଠା ମିଠାଟା ଆଉ ପାଚଲାଟା। ଇଟା ବଢ଼ିଆ ଲାଗ୍ସି ଖଜୁରଟା। ଦେଖି ପାରୁଛ ଖଜୁର କେତେ ସୁନ୍ଦର ଅଛେ। ମୋର୍ ମାମା ଭିଡିଓ କରୁଛନ୍। ଇଟା ମୁଇଁ ଖଜୁର ତୁଲୁଛେଁ। ସରଗି ଫୁଲ୍ ଆଉ ପତର୍, ସରଗି ଫୁଲ୍ ଆଉ ପତର୍। ଏଇଟା ଦେଖୁଛ କେତେ ସୁନ୍ଦର ଅଛି। କୁରେଇ ଫୁଲ୍ ଦେଖ, ମୁଇଁ ତୁଲୁଛେଁ କୁରେଇ ଫୁଲ୍, କେତେ ସୁନ୍ଦର ସୁନ୍ଦର ଅଛେ। ନେବ ବୋଲି ଆସ ଜଙ୍ଗଲକେ। କୁରେଇ ଫୁଲ୍ ଦେଖାଉଛେଁ। ଦେଖ ଖଜୁର ଜଙ୍ଗଲି, ଇଟା ମୋର୍ ମାମା ଖାଉଛନ୍, କେନ୍ଟା ବତରିଛେ ହେଟା ଦେଖୁଛନ୍। ଇଟା ଭଲ୍ ଅଛେ, ତୁଲମା କହୁଛନ୍ ମାମା ଘରେ। ମାମା ଘରେ ତୁଲୁଛନ୍। ଆମେ ଖାଏମା, ଇଟା ମାମା ଘରେ ଦେଖାଉଛନ୍। ଇଟା ସରଗି ପତର୍ ତୁଲୁଛନ୍ ମାମା ଘରେ। କେତେ ସୁନ୍ଦର ଅଛେ ସରଗି ପତର୍, କଅଁଲି କଅଁଲିଟା। ପାନି ଟିକେ ଟିକେ ପାଇଛେ ବେଲେ ବଢ଼ିଆ ଅଛେ। ମାମା ଘରେ ତୁଲୁଛନ୍, ମତେ ବତାଉଛନ୍ ସରଗି ଗଛ୍ ଏ ବୋଲି। ଇଟା ନାଇଁ। ଜଙ୍ଗଲ ଦେଖି ପାରୁଥିବ କେତେ ସୁନ୍ଦର ଅଛେ। ପଥର ପଡ଼ିଛେ ତଲି। ଇଟା ଆମେ ଯାଉଛୁଁ, ଦେଖ କେତେ ସୁନ୍ଦର ପଡ଼ିଆଟେ ଅଛେ। ଜଙ୍ଗଲ ଦେଖ। ଇଟା ମୁଇଁ, ବାଏ ବାଏ।